ମୋର୍ ଭଞ୍ଜା ତ ରେ ବୁଆ ବାହୁବଲି ଭଲିଆ ଲୋକ୍। ଓ ମୋର୍ ଭଞ୍ଜାକେ ଶଲା କୁଟକୁଟା କରି ମାରି ଦେଇଛେ। ବେଲେ ମୁଇଁ ଇଆଡ଼େ ବସିଛି ଜାଗା ଆଜ୍ଞା। ମୁଇଁ ତ ଶଲା ଖେକରଲି ବାଗିରଟା। ନେ ଆର୍ ରକ୍ଷା ନେ ରେ ବାବା, ଯେତେ ଅନ୍ୟାୟ ଅତ୍ୟାଚାର କଲି, ରାଜା ମକେ ନେଇ ବଚାଏ ନା। ଜୀବନରେ ଶେଷ କରିଦେବା। କାଇଁ ବାବୁ ବେକାର ପ୍ରାଣନାଥ କାନ୍ଦୁଛୁ? ଚିନ୍ତା କରବାର କିଛି ଆବଶ୍ୟକ ନି ନା। ମକେ ମାରବା ଲୋକ୍ କିଏ ଅଛୁ ଇ ଖଣ୍ଡମଣ୍ଡଲେ? ଶଲା ମୁଇଁ ରଜା ପରିବାରକେ ଛାରଖାର କରିଦେଲା ଲୋକ୍। ସେମାନେ ଯଦି ବଲରେ ମାର ଲାଗେ ବେଲେ ମୋର୍ ମାଇଣ୍ଡ ଅଛେ, ଦିମାଗ ଅଛେ, ବୁଝଲ କି ନି? Brilliant mind. ସେମାନେ ଯେନ୍ଟା କମ୍ପ୍ୟୁଟର ନା କରବେ, ମୁଇଁ ସବୁ ହାତେ ଦେଖେଇଦେବି। ଆର୍ ଏବେ ମକେ କାଣା ରଜା ମାରବା? ତାର୍ ପରିବାରକେ ଯେନ୍ତା ଛାରଖାର କରିଦେଲି, ପଦ୍ମାବତୀ ସଙ୍ଗେ ରଜାକେ ବିହା କରିଦେଇକରି ଆମର ଭଞ୍ଜା ସଙ୍ଗେ ଟହଲ ପର କରିଦେଲି ଯେ ଖନେକ ଜାନି ନି ପାରି। ଏ ବେଡ଼ା ରଜା କାଏଁଟା ମକେ ମାରବା ହୋ? ବକୁଆ ରଜା। ଶଲା କେସଲା ବାଟା ମକେ ମାରବା କହେଲେ। ଆ ତ ତୋର୍ ମୋର୍ ଟିକେ ମୁକାବିଲା ହେଇଯାଉ। ନାଥ ଭର୍ସେସ ରାଜା। କିଏ ଜିତବା ଯେ? ତୁଇ ଯଦି ଲାତେ ମାରବୁ ବୋଲେ ବିଧାନ ମାରବୁ ନେ। ତ ବି ତ ଡର ଲାଗ୍ସି ନା ଓ, ରଜା ମାରିଦେବା ନା। ମୁଇଁ ବାଘ ସଙ୍ଗେ ଲଢ଼େଇ କରସି, ବାକି ଖେକରଲିକେ ଟିକେ ଡରସି। ହେଁ, ଯାହା ବି ହଉ, ଆଜ୍ କେଉଁଟ ଭାଗ୍ୟକେ ମାଛ୍ ଜୁଟିଛେ। ଆମର୍ ଭଞ୍ଜା ଭକୁଆ ମଲା ଯେ ବି ଇ ତାର୍ ଡ୍ରେସ ପତରକେ ନି କରି ଯାଇଥିତା କି ନି ହୋ, ଆରାମ ସେ ସରଗପୁରେ ପିନ୍ଧିଥିତା ଭକୁଆ। ଆହା, ବଢ଼ିଆ ବି କରିଛେ। ଶଲା ଏତ୍କି ଦିନୁ ରାଜା ହେବି ବୋଲିକରି ସପନ ଦେଖିଥିଲି। ଏ ସତ୍ ନି ହେଲା ଯେ କାଁ ହେଲା, ଛନେ ଲଗାସି ଡ୍ରେସ ରେ। ତାର ବୁଆରେ, ମୁଇଁ କେଁ ତାକର ବୁଆର ବେଟି ଆଏ, ଇଟା ଲଗାବି ଏ। ରଜା ହଉଛେ କେନେ, ମୁଇଁ ରଜା ହେବି ବେ, ଦେଖୁ ଆଜ୍ କେନ୍ତା ରଜା ହେବି ଯେ। ବୁଆ, ସବୁ ଅଛେ ନା ରେ ରଜା ଘର ସମ୍ପତ୍ତି। ଆମେ ଲଗାମୁ ନା ବୁଆ। ଆରୁ ରଜା ଘରେ ସମ୍ପତ୍ତି କାହିଁ ଗଲା ମୋର ଦମ୍ପତିରେ? ଆସ୍ତା ବେଲେ ଛନେ ସଉଦା ଟିକେ ଲଗା, ଏଁ? ଏ ବୁଆ, ଏଟା କପଡ଼ା କି ଲତା ରେ? ଶଲା କପଡ଼ା ଲତା ନେ ବି ଡିରପଟ ବାହାରୁଛେ ଦେଖୁଛ। ଗଦା ଗଦା ଡିରପଟ। ଏଟା ସାୟା ହେ କି ଭେୟା ହେ ହୋ? ସାୟା ନିସେ ଇଟା, ଟୁକି ଲୋକଟା ନିସେ, ମୁନୁଷ ପିଲାଟେ। ମୁନୁଷ ପିଲାଟାକେ ସୟ ବୋଲସନ୍। ଆର୍ ଟୁକି ଲୋକଟା ସାୟା। ମୁନୁଷ ପିଲାଟା ସୟ। ସାୟା ନିସେ ଇଟା, ସୟ ଏ। ରହ, ଟିକେ ଲଗାସି। ଆ ତ ରେ ବାପା, ତୋକେ ଟିକେ ଲଗାସି, ଆ, ଆରାମ ସେ ଥିବୁ, ନି ଛଟପଟବୁ ହେ। ଲଗାଲି, ଏ ଦେ, କେ ଦେ, ଏ ଦେ, ଲାଗଲା। କେନ୍ କେନ୍ ଆଡ଼େ ଟେକା ଟୁକି ନି କରବାର୍ ତ, ଲାଗି ଯା। ଆର୍ ଗୁଟେ ଗଛେ ରହେ, ଦେଖାସି, ଇଏ ର, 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 ଲାଗଲା, ଲାଗଲା, ଏ ଦେ, ଲାଗୁଛେ, ଲାଗଲା। ବନେ ଅଛେ ତ। ଏକ ନମ୍ବର ଅଛେ। ଲଗାଲି ହୋ ଯେନ୍ତା ତେନ୍ତା। ନେ ହୋ ବାପା, 1, 2, 3, 4, ଦେଖୁଛ କି ନି, ଘିଚୁଛେ ଡୋର୍। ହଏ, ଲଗା ବାପା, ଲଗା। ଭଲ୍ ଅଛେ ନା? ଆର୍ ଟିକେ କଷାକୁଷି ଟିକେ ନି କରି ହେବା କେଁ ହୋ? ଚାମର୍ ଧୁଇସନ୍ ଯେ ପାଲା ବାଲେ, ମୁଇଁ ବି ଇଟା ଧୁଉଛେଁ। ଆରୁ, ଏ ବାପା, ଯା ହୋ, ଚକାଚକ୍ ଡ୍ରେସ ଗୁଟେ ମିଲଲା ବୁଆ ମକେ। ମୋର୍ ବାପ୍ ପୁରୁଷେ ହେଲେ ପିନ୍ଧି ପାରିଥିତି ତାକେ ହୋ। ରଜା ଘରେ ଚାକରି କଲି ବୋଲି ସିନା ଇଟା, ରଜା ସଙ୍ଗେ ଟିକେ ଖୁମ୍ପା ଖୁମ୍ପି ବିରୋଧ କଲି ବୋଲି ମିଲିଛେ। ରଜା ଡ୍ରେସ ପତରକେ ଆମର୍ ଭଞ୍ଜା ଛଡ଼ାଲା, ନେଇ ପାରି ପିନ୍ଧି ଭକୁଆ। ସବୁ ଲୋକର୍ ଭାଗ୍ୟ ସମାନ ହେବା କେଁ? ମୋର୍ ଭାଗ୍ୟ ନେ ଖିରି ପୁରୀ, ଆମର୍ ଭଞ୍ଜାର ଭାଗ୍ୟ ସୁଖା ମୁରି। କାଇଁ ମିଲବା? ଆ ବାପା, ଲଗାସି। ଓ, ଚୋଖା ଲାଗଲା ହୋ ଡ୍ରେସ କି ଡ୍ରେସ। ରଜା ପିଲା ବାର ନି ଦିଶୁଛେ କି ହୋ ମୁଇଁ? ନି ହେଲେ ବି ଦେଖୁଛ କି ନି, ରଜା ପିଲା ବାର ଦିଶଲି ଯେ। ଆରେ ଶଲା ମକୁଟ, ତୋର୍ ଲାଗି ତୋରେ ଶଲା ମୋର୍ ଭଞ୍ଜାର ଜୀବନ ଗଲା। ପଦ୍ମାବତୀ ମରିଗଲା। ମୁଇଁ ବି ସପନ ଦେଖି ଦେଖି ଶଲା ଫେପଡ଼ା ଭଲିଆ ହେଇଗଲି। ତୋକେ ଛାଡ଼ବି? ଏ ତୋକେ ପିନ୍ଧି କରି ଅଛେଁ। ଆଇବା ଟିକେ ଆ। ମୁଇଁ ବି ବହିଆ ହେଇଗଲି ନା, ହେଟା କାଏଁ ଜୀବନ ଥିଲାଟା ଯେ ମରବାଟା ବା। ଯଉଛେଁ ତାର୍ ଛୁମକେ ମୁଇଁ ଯାଏସି। କେନ୍ତା ପିନ୍ଧସନ୍ ଯେ ହୋ ମା, ଏଟା ବି ମୁଇଁ ନାଇଁ ଜାନବାର୍। ରଜା ହେଇଥିଲେ ତ ଜାନତି ହୋ। ଇଟା ପହେଲା କର୍ ରଜା ହଉଛେଁ କି ନି? ଆ ଲଗାସି ଯେନ୍ତା ବି ହୋ। ଇଏ ଲାଗନା ବେ। ହାତୁଡ଼ି ଅଛେ କେ ହୋ, ଠେସ ତ ମୁଡ଼େ ଟିକେ। ଡବଲ ଡବଲ ପଲା ହୋ ଭିତରକେ। ଇଥର ବଢ଼ିଆ ଦିଶଲି ନେ ହୋ, ରଜା ବାର ନାଇଁ ଦିଶଲି କି? ଆମର ରଜା ଭକୁଆ ରଜା ଏନ୍ତି କେବେ ପେଣ୍ଟିଂ ଗେଟଅପ୍ ହି ଜାନିଛେ କେଁ? ଦେଖ, କେନ୍ତା ରଜା ଯେ ମୁଇଁ। ମୁଇଁ ରିଅଲଟା କିନି ହୋ, ଆମର ରଜା ଶଲା ଡୁପ୍ଲିକେଟ। ଏ କେନେ ରଜା ହେଇପାରବା? ଇଥରେ କାହାରି କେ ନି ମାନବ, ମକେ ମାନବ, ବୁଝଲ କି ନି? ଯେତେ ଚା ଜଲଖିଆ ଖାଇପାର, ଯେନ୍ଟା ବଲବ ହେଟା ମାଗିଦେବି, ବୁଝଲ କି ନି? ଆଲୁ ଦମ, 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 ବିରି ବଡ଼ା, ଯେନ୍ଟା କେବ ସେଟା ମାଗିଦେବି। ଠିକ ଅଛେ, ଚାଲୋ। ସଭାକୁ ବାହାର ହେଲା ସେ ରାଜା, ସେ ରାଜା ସଭାକୁ ବାହାର ହେଲା ସେ ରାଜା ଗଡ଼ଗଡ଼ ସିଂ, ସଭାକୁ ବାହାର ହେଲା। -20 ଥର। ଆମର୍ ରଜା କେନ୍ତା ଏନ୍ତି ହସି ଜାନବା ଯେ ହସବା କେ ଆସିଲା, ତାର୍ ଜୀବନ ସରିଗଲା, କେବେ ହସି ନାଇଁ ପାରଲା। ଦେଖ, ଆଜ୍ ନୂଆ ରାଜା ହେଇକରି ମୁଇଁ ଏକା ସଙ୍ଗେ -20 ଥର ହସି ଦେଇଛେଁ ହୋ। କେନ୍ତା ହସାନି ହସିଥିବି ଭାବ। ଆମର୍ ରଜା ଶଲା ଫାଲେ ଥର ହସି ଦେଲା ଯେ ଗୁଟେ ଥର ତାକେ ଆମ୍ବୁଲାନ୍ସ ଲାଗଲା। ମରିଯିବାକେ ବେଲ୍ ନାଇଁ ଥିନା, ବୁଝଲ କି? ଆମ୍ବୁଲାନ୍ସ ଲାଗୁଛେ ଆମର୍ ରଜାକେ। ହେ ବଞ୍ଚବାତା ହୋ ଆମର୍ ରଜା, ଏନ୍ତି ଯଦି -20 ଥର ହସି ଦେଲେ ତ ହେବା ଟେଡ଼େଙ୍ଗ ହେଇଯିବା, ବୁଝଲ କି? ଥଣ୍ଡା ହେଇଯିବା ନା ଭାଇ, -20 ନେ। ହେଥିର୍ ଲାଗି କହୁଥିଲି। ତ ଇଥରେ ନାଇଁ କେଁ, ଯେନ୍ ଯୋଜନା ମାନେ ବି ଅଛେ, ସବୁ ନୂଆ ବନା ଯାଇଛେ। ଆମର୍ ରଜାଟା ସବୁ ଓମିଟ କରି ଦିଆ ହେଇଛେ। ଆମର୍ ରଜା ଦେଖୁନୁ, ଶଲା ଦିମାଗ ନାଇଁ ଥିଲାଟା, ଆମର୍ ରାଜ୍ୟର ପଇସା ପତରକେ ଅଯଥା ଖର୍ଚ୍ଚା କରିଦଉଛେ ଯେ। ହଏ ହୋ, ତାକେ କିଏ କହେଲା ହୋ ବୁଢ଼ା ବୁଢ଼ୀକେ ଭତ୍ତା ଦେ ବୋଲିକରି? ଏ ହୋ, ଇ ଶଲା ବୁଢ଼ା ମାନକେ ଭତ୍ତା ଦେବା, ଆର୍ ହେ ଶଲେ ମଦ ଟିକେ ଟିକେ ପିଇବେ ଆର୍ ଅଯଥା ମୃତ୍ୟୁବରଣ କରବେ କେଁ ହୋ? କେନ୍ ଖାଲେ ନାଲେ ଢୁଡ଼ଗେ ଢୁଡ଼ଗା ହେଇକରି ଏନ୍ତି ମରବେ। ହେଥିର୍ ଲାଗି ବୁଢ଼ା ମାନକେ ଭତ୍ତା ଦେବାଟା କାଟିଦେଲି ମୁଇଁ। ସବୁ ଠେଙ୍ଗୁଆ ପିଲାମାନେ ପାଇବ ତମର ବାରି ଭାଇ। ଏ ଆସବା ମାସକେ ପାଇବ ତମେ। ଡିସେମ୍ବର ଗଲେ ନାଇଁ କେଁ, ଅକ୍ଟୋବର ନାଇଁ ଆଇବା, ହେ ମାସେ ପାଇବ। ଆରେ ଯେନ୍ ଖୋଲା ବୁଲୁଛନ୍ ଗିଆ ବୁଇ, ଇମନକେ ବି ସ୍କୁଲ ୟୁନିଫର୍ମ ବାରି ସବକେ ଗୋଟେ ଗୋଟେ କପଡ଼ା ଲତା ଦେବି ଇଥରେ। ନାଇଁ ହୋ, ଆମର୍ ଭାରତ ନ ଖୋଲା ବୁଲବାର କେ ଆବଶ୍ୟକ ଅଛେ ହୋ? ନାଇଁ, ନାଇଁ, ପ୍ୟାଣ୍ଟ ସାର୍ଟ ଗୋଟେ ଗୋଟେ ଚାର୍ ଗୋଡ଼ିଆ ସିଲେଇ ଦେମୁ ଇଥର। ବିଚରା ମନକେ ପିନ୍ଧେଇ ଦେମୁ। ଗିଆ ଗୋରୁ ଯେନ୍ ମାନେ ଦୁହା ଦୁହି କରବ, ଜର୍ସି ରଖିଛ, ସେମାନଙ୍କର ଲାଗି ଦୁହିବା ଜାଗା ନ ଅଲଗା ବ୍ୟବସ୍ଥା। ଖୋଲା ଛାଡ଼ି ଦେମୁ, ବାକି ଜାଗା ଚେନ୍ ଫିଟିଂ କରିଦେମୁ, ଆରାମ ସେ ଘିଚଲ ଦୁହିଲ ଭାଇ। ବୁଝଲ? ଇଥର ହେନ୍ତା ସବୁ ଯୋଜନା ମାନେ ମୁଇଁ ରଖିଛେଁ, ବୁଝଲ କି ନି? ଜର୍ସି ଗିଆ ବାଲେକେ ଯେତେ ବାହାରେ ଛାଡ଼ି ଦଉଛ ଖୋଲା ଜାଗା ନେ, ବିଚରା ମନକେ ମଛଡ଼ ନାଇଁ ଚାବୁଛେ, ହେଥିର୍ ଲାଗି ମୁଇଁ ହେଟା ସବୁ ଚେନ୍ ସିଷ୍ଟମ କରି କରି ଡ୍ରେସ୍ ଗୁଟେ ଗୁଟେ ଦେବି ବୋଲୁଛେଁ। ଆରେ ଏବେ ଯେନ୍ ଭତ୍ତାର କଥା କହୁଥିଲି, ଶଲା ଝୁଲି ଯିଆ ବୁଢ଼ୀକେ ଦେବ ଯେ ଦାଁତ ନାଇଁ ଥିବା ନା, ଏକା ଲିପଷ୍ଟିକ ଲଗାବା କେଁ ହୋ? ହେଥିର୍ ଲାଗି ମୁଇଁ ହେଟା ବି ଓମିଟ କରିଦେଇଛେଁ। ଏବେ ନାଇଁ କେଁ ସବୁ ଠେଙ୍ଗୁଆନ ଟୁକିଲ ମନକେ ଦିଆଯିବା। ହେ ବିଚାରୀ ମାନେ ଡ୍ରେସ୍ ପତର ଗୁଟେ କିଣବେ, କେନେ ଫାଉଣ୍ଡେସନ ଗୁଟେ କିଣବା, କେନେ ମୁସ୍କୁରା ଗୁଟେ କିଣବା, କେନେ ଗୁଟେ ଲିପଷ୍ଟିକ ଗୁଟେ ଲଗାବା। ଆରାମ ସେ ସେ ବିଚାରୀ ଗୁଟେ ଷ୍ଟାଇଲ ନେ ବୁଲବା ଆମର ଦେଶ ନେ, କେତେ ବଢ଼ିଆ ହେବା ହୋ। ତାକେ ଗୁଟେ କେନ୍ ରଜା ପିଲା ବି ବିହା ହେବା। ଉନ୍ନତି ହେଲା କି ନି? ଆରେ ଢୁଲି ଯିଆ ବୁଢ଼ୀ ତ ଏନ୍ତି ବି ମରବାର, ତାକେ କେତେ ତମେ ସଜେଇ ସଜେଇ ମରବ ହୋ? ହେଥିର୍ ଲାଗି କହୁଛେ ଭାଇ, ଭତ୍ତା ଯୋଜନା ସବୁ ମୁଇଁ ବଢ଼ିଆ କରିଛେ। ଆମର୍ ରଜା ଦିମାଗ ଥିଲେ ତ କରବା। ଆର୍ କାକାକେ ଯଦି ଜଲଖିଆ ଦରକାର ବେଲେ ଏବେ ବି କହ, ମଗେଇ ଦଉଛେ ମୁଇଁ। ରୁଟି ଫୁଟି, ନାସ୍ତା ଫାସ୍ତା, ଖାସ୍ତା ଯାହା ଖାଇବ, ଆସ୍ତା ଜାସ୍ତା ସବୁ ଖାଇ ପାରବ। ମୁଇଁ ତମର ୱେଟର ନି, ସେ ହେଟା କହୁଛେ ଖାଲି। ବୁଝଲ କି ନି? ଆର୍ ଛାଡ଼, ଆମର କଥା ସରଲା ଭାଇ। ଆମେ ଯେନ୍ଟା ଯୋଜନା କରିଥିଲୁ ତମକେ ଶୁନେଇ ଦେଲୁ, ତମେ ଭୋଟ ଦେଲେ ଭଲ୍, ନାଇଁ ଦେଲେ ଭଲ୍, ଏନ୍ତି ବି ଆମେ ରଜା ହେଇ ସାରଲୁ ନା। ନା। ଚିନ୍ତା ନାହିଁ ମନେ, ଆଉ ଅଳ୍ପ ଦିନେ ପ୍ରତାପ ରାଜନ ବୁଲାଇବି। ଚିନ୍ତା ନାହିଁ ମନେ, ଆଉ ଅଳ୍ପ ଦିନେ ପ୍ରତାପ ରାଜନ ବୁଲାଇବି। ଘେନି ସୈନ୍ୟ ସେନା ପାଟ ମନ୍ତ୍ରୀଗଣ, ଘେନି ସୈନ୍ୟ ସେନା ପାଟ ମନ୍ତ୍ରୀଗଣ, ହସି ହସି ଦିନ ବିତାଇବି। ଚିନ୍ତା ନାହିଁ ମନେ, ଆଉ ଅଳ୍ପ ଦିନେ କାଞ୍ଚନ ରାଜନ ବୁଲାଇବି। ହସ୍ତେ ଧରି ଧନୁ ଶର ଦିଶଇ କେଡ଼େ ସୁନ୍ଦର, ହସ୍ତେ ଧରି ଧନୁ ଶର ଦିଶଇ କେଡ଼େ ସୁନ୍ଦର, ଆବରେ ଧରିଛି ଖଣ୍ଡା। ଭୁଲ ହେଇଗଲା ହୋ। ଗୁରୁର ଲେଖା ତ କେବେ ବି ଭୁଲ ନାଇଁ ହେବାଲି, ମୋର୍ ଦେଖା ବେଶୀ ଭୁଲ ହେଇଗଲା। ଦେଖୁଛ କି ନି ହୋ? କେକେଟାକେ ଧରି ପକଉଛେ ଆରୁ ଖଣ୍ଡା ବଲି ଦେଲି ଯେ। ହେ ହୋ ବେ, ଇଟା ଖଣ୍ଡା ବାଗିର୍ ଦିଶୁଛେ କେଁ? ଶଲା ଫୁଟଲା ପ୍ରାଣନାଥ, ତୋର୍ ରେଙ୍କ ଫୁଟଲା ନା ରେ ଶଲା। କେଁ କରବୋ, ମଲା ବେଲେ କୁର୍ରା ଭାସି ବୋଲସନ୍ ଯେ ଇଟା ନା ଭାଇ, କେକେଟାକେ ଧରି ପକଉଛେ। ଖଣ୍ଡା ଜାଗାନେ ବାଢ଼ୁନ୍ ଗୁଟେ ଧରି କରି ପଲେଇ ଆଇଲି। ଏ ବୋ, ଆର୍ କେକେଟା ନାଇଁ ଧରି ପକାଲାର୍ ତ ରେ? ପିନ୍ଧବା ଜାଗାନେ ଖୋଲି ନି ଦେଲାର୍ ତ, ଦେଖ ସିଧା। ଏ ପିନ୍ଧିଛେ, ପିନ୍ଧିଛେ, ଫୁଲ୍ ଟାଇଟ୍ ଅଛେ। ଭିତରେ ଭୁତରା ଗଲି ନି ଯିବାର୍ ତ। ନାଇଁ। ହଁ, ଏନିକେ ହୋ, ଯଦି ବାଢ଼ୁନ୍‌କେ ଯଦି ଧରି ଦେଇଛେ ଖଣ୍ଡା ବଲି କରି, ପିନ୍ଧଲା ଜାଗାନେ ସବୁ ଖୋଲି କରି ଗଦେଇ ଦେଇଛେ ବେଲେ କେଁ କରସ ତା? ସବକର୍ ଜୀବନ ଧଡ଼କ ଧଡ଼କ ଏନା ହେ ବେଲେ। ମୁଇଁ ଯିବ ଏଟା ବନେ ଧରିଛେ ନା ରେ, ଯୁଦ୍ଧ କରି ଆସିଲେ ଶଲା ପେଲି ଦେବି ଯେ ଗୁଟେ ଥର ବାଟେ ଛାଁଟି ଯିବା ବୋଲଛେ। ସେ କେଟା ପେଲବା ବୁଆ? ମୋକେ ପେଲି ଦେବ ଯେ ମୁଇଁ ଖାଲି ସଫା କରୁଥିବି ନା ତାକେ। ଆରେ ବାପା, ଝାଡୁ, ବିହା ହେଲୁ ନା କେଁ ବାପା? ଏରା ଝାଡୁ ହେ କି ତୁଇ ମାଇ ଝାଡୁ ହେ ରେ? ଶଲା ଡିଷ୍ଟର୍ବ କରୁଛୁ ସବୁବେଲେ। ଯା ବେ। ମୁଇଁ ଗୋଟେ ରାଜା ଘର ଗୁମାସ୍ତା, ଶଲା ମୋକେ ଝାଡୁ ଧରେଇ ଦେଲା ହୋ। ଆର୍ ବାପା, ତମେ ଯେ ଗାଣ୍ଡିବ, ଅର୍ଜୁନର ହାତେ ଥିଲା ବେଲେ ତ ବାପା ତମେ ବଡ଼ା ପରାକ୍ରମ ଦେଖଉଥିଲ ହୋ। ଏଇ ଶଲା ଲେବଡ଼ୋ ଫେବଡ଼ୋ ହେଇଗଲା ନା, ଏନ୍ତେ ହେଇଗଲା ନା ଫେବଡ଼ା ବାରି। ମୋର୍ ହାତ୍‌କେ ଆଇଲେ ସବୁ ଏନ୍ତା ସ୍କ୍ରୁ ଢିଲା ହେଇଯାଏସନ୍ ନା, ବୁଝଲ କି ନି? ଦେଖୁଛ କି ନି, ମୋର୍ ସାମନେ ନେ ଠିଆ ଉଠଲା କେ କେନ୍ତା କେନ୍ତା ହେଇଯାଉଛି ଲେଡ଼ ବେଡ଼ ଲେଡ଼। ଏ ବାପା, ତମେ ମୋର୍ ପାଖେ ନି କାମ ଦିଅ, ବୁଝଲ କି ନି? ତମେ ମହାଭାରତ ଯୁଦ୍ଧ କରିଥିଲ, 18 ଦିନ ହେଇଥିଲା। ମୋରଟା ତ 365 ଦିନ ହେସି ଯୁଦ୍ଧ। ତମେ କେନ୍ତା ପାରବ? ମେକଅପ୍ କରି ନି ପାର ତମେ ଯ। ମୋରଟା ଅଲଗା ଯୁଦ୍ଧ ଏ, ମହାଭାରତ ନି ସେ ମୋରଟା, ସର୍ଟ ଭାରତ ଏ ମୋରଟା, ସର୍ଟ ଭାରତ। ଏଟା ମହାଭାରତ, ବିଗ୍ ଭାରତ ଥିସି। ଏଟା ମହାଭାରତ ଯୁଦ୍ଧ ନେ କାମ ଦେଇଥିଲା ଏ ଦନୁ, ମୋରଟା ସର୍ଟ ଭାରତ ନେ ଯୁଦ୍ଧ ହେବାର ନି କାମ ଦିଏ। ୱାହୋ, ଶଲାର ମକୁଟ କଥା ହଉଛେ କି କେନ୍ତା ରେ, ଖୋଲ ଖୋଲ ବୋଲୁଛେ ହୋ। ଲୋକମାନେ ଦେଖୁଛ ଯେ କୋଇ କୁଆ ନାଇଁ ଦିଅ ତ ରଜାକେ। ଏ ପିଲା ଆସଲେ ମୋକେ ଏ ବେଲେ ତେଲସା ଘାପରଲା ବାରେ ହାପରି ଦେସି ନା ଗୋଟେ ଗୋରସାନେ। ଆମର ରଜା ଏକା ସଙ୍ଗେ ତାଲୁ ତକ୍ ଘିଚି ଦେସି ଆର୍ ଛିକୁଥିବାଟେ ନା, ଛୁଇଁ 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 କରି। ଏଥିର୍ ଲାଗି କହୁଛେ, ନେଇ ବୁଆ, ଖୁଲି ଖୁଲା ଦେସି। ମୁଇଁ ତମର ଖୁର୍ଲା ଲୋକକେ ନେଇ ଚିହ୍ନଲାର ବୋଲଛ କେଁ? ସବୁ ତମେ ମୋର୍ ବିରୋଧ ପାର୍ଟି ଏ। ତମର ନେ ପଇସା ଖର୍ଚ୍ଚା କଲେ ବି ଗୋଟେ ଭୋଟ ନେଇ ଆସେ, ମୁଇଁ ଜାନିଛେଁ। ତମେ ଭାବୁଛ ଯେ ଆମର ପାର୍ଟି ଏ ବୋଲଛ। ହଁ, ଟୋଟାଲ ନେଇ ମୋର୍ ପାର୍ଟି। ଚିନ୍ତା କରୁଛନ୍ ଇମାନେ ତ ମୋର୍ ଲାଗି ବେଶୀ ବିରୋଧ, ରଜା ପାର୍ଟି ଏ ସବୁ। ଖୋଲୁଛେଁ ବୁଆ, ଖୋଲୁଛେଁ। ଦରକାର ନି ନା ତମର ରାଜ ପୋଷାକ, ରାଜ ମୁକୁଟ ବୁଆ। ମୁଇଁ ଭିକ୍ ମାଗି କରି ଚଲବି ମହାପୁରୁ। ଆର୍ ତମେ କହି କୁହା ଦେଲେ କେଁ ଯେ ଦେଲ ଶାଗ ପରଜି ହେଲାବାର ପଲଜି ହେବି ମୁଇଁ।